ଜୁହାର, ମୁଇଁ ପିଙ୍କି ଆପଣମାନକୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ LP Sambalpuri ଭ୍ଲଗ୍‌କେ। ତ କେହି ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛ ବେଲେ ସବସ୍କ୍ରାଇବ୍ କରବ, ଆଉ ଭିଡିଓଟା ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍‌ଟେ କରବାର୍‌କେ ନାଇଁ ଭୁଲବ। ଆମେ ଇଟା ରେଡି ହେଇଯାଇଥିଲୁନ ଘରକେ ଯିବାର୍ ଲାଗି। ଆମେ ଇଟା ଘରକେ ଯିବାର୍ ଲାଗି ରେଡି ହେଇଯାଇଥିଲୁନ, ଆମର୍ ନାନୀ ଘରନ ଥିଲୁ ବେଲେ ଆମର୍ ଘରକେ ଯିବାର୍ ଲାଗି ଇଟା ବାହାରି ବୁହୁରା କରି ଆମେ ରେଡି ହେଇଯାଇଥିଲୁନ। ତାପରେ ଘରୁ ବାହାରଲୁ କି ଇଟା ଆମକୁ ଭୁକ୍ ଲାଗୁଥିଲା। ଘରୁ କିଛି ଚାହା ପାନି ପିଇକରି ନାଇଁ ଆସି, ମୋର୍ ନାନୀ କାମ୍ ଯାଇଥିଲେ ନ, ବେଲେ ଇଟା ଆମେ ଆଇଲୁ ଆଉ ତାକର୍ ହି ଛକେ ଇଟା ନାସ୍ତା କରୁଥିଲୁ। ହେଟା ଭଞ୍ଜା ଘରେ ଖାଉଛନ୍, ଆମେ ମାନେ ଇଟା ଖାଉଥିଲୁ। ଇଟା ଆନିଦେଲେ, ପୁରୀ ଆନିଥିଲେ, ବେଲେ ଇଟା ମୋର୍‌ଟା, ଇଟା ପୁରୀ ଖାଇଲୁ ଟିକେ। ଆଉ ତ ନାସ୍ତା ହେନ ଖାଇ ଖୁଆ ସାରଲୁ, ଆଉ ଇଟା ଡାଇରେକ୍ଟ ଭିଡିଓ ଆର୍ କିଛି ନାଇଁ ବନେଇନ। ତ ଇଟା ପଲେଇ ଆସ୍ଲୁ ଘରକେ। ଘରକେ ପହଞ୍ଚି ଆଇଲୁ ବେଲେ ଘରେ ବର୍ଷା ହେଇଯାଇଛେ, କପଡ଼ା ଲତା କିଛି ଶୁଖି ନାଇଁ, ଘରଟା ପୁରା ମଇଲା ହେଇଯାଇଥିଲା ନ। ବେଲେ ଇଟା ମୋର୍ ଶାଶୁ ମା କହୁଛନ୍ କି ପାଏନ୍ ଆଉଛେ, ପାଏନ୍ ପୁନା ଛିନି ପକ ଆଉ ଗାଧି ଗୁଧା ପକ। ଇଟା କପଡ଼ା ଲତା କାଚବାର୍ ଲାଗି ବାହାର୍ କରିଛେଁ। ଗାଧି ଗୁଧା ସାରଲି ଆଉ ଇଟା କପଡ଼ା ବହୁତଟେ ହେଇଯାଇଥିଲା ନ, ବେଲେ କପଡ଼ା ସବୁକେ ଇଟା ତାର୍ ବାନ୍ଧି କରି ଶୁଖଉଥିଲି। କପଡ଼ା କୁପଡ଼ି ଇଟା ଶୁଖେଇ ଶୁଖା ସାରଲି। ତାପରେ ଇଟା ମୋର୍ ମାଇଁ ଆସିଛନ୍ ଘରକେ, ମୋର୍ ହଜବେଣ୍ଡର ନିଜର୍ ମାଇଁ, ବେଲେ ମୋର୍ ମାଇଁ ଶାଶ୍ ଇଟା ଆସିଛନ୍। ଆଉ ଇଟା ମୋର୍ ଶାଶୁ ମା ବାବୁ ଛୁଆକେ ଧରିକରି ବସିଛନ୍, ଇଟା ତାକର୍ ଭିଡିଓ ଟିକେ ବନେଇଦେଲି। ଇଟା ମୁଇଁ ରାନ୍ଧୁଥିଲି ସୁନସୁନିଆ ଶାଗ୍। ସଭେ ଜାନିଥିବ ରେସିପି, ଫିର୍ ବି ଟିକେ ମୁଇଁ ଭିଡିଓରେ ଦେଖେଇ ନଉଛେଁ। ଇଟା ତେଲ୍ ସୋରଷୋ ଦେଇଥିଲି ନ, ତେଲ୍ ଗରମ୍ ହେଇଗଲା କି ଇଟା ପିଆଜ୍ ଦେଇଦେଲି। ପିଆଜ୍‌କେ ଭାଜିଦେମି ପୁରା ଲାଲ୍ କରି କରି, ଆଉ ତାପରେ ଶାଗ୍ ଦେଇଦେମି। ଇଟା ଶାଗ୍, ଟମାଟର୍, ବରି ଟିକେ ଫେର୍ ଦେମି ବୋଲି ବାହାର୍ କରିଛେଁ ଇଟା। ଇଟା ବସେଇ ଦେଇଥିଲି ଦାଏଲ୍, ଶାଗ୍ ରାନ୍ଧି ସାରଲି। ଆଉ ଶାଗ୍ ଆଉ ଦାଏଲ୍ ରାନ୍ଧି ସାରଲି ପରେ ଇଟା ଶୁଖା ଝୁରି ଟିକେ ରାନ୍ଧୁଛେଁ। ଶୁଖା ଝୁରି ପିଆଜ୍, ହେଣ୍ଡୁଆ ମିଶେଇ କରି ଇଟା ରାନ୍ଧୁଛେଁ। ଇଟା ମୁଇଁ ଭାଜି ଦଉଛେଁ ଝୁରିକେ, ତାପରେ ହେଣ୍ଡୁଆ ମିଶେଇ ଦେମି। ଆଉ ଇଟା ମୋର୍ ଦୁଇପହରର୍ ଖାନା, ଭାତ୍, ଦାଏଲ୍, ସୁନସୁନିଆ ଶାଗ୍ ଆଉ ଶୁଖା ଝୁରି ହେଣ୍ଡୁଆ। ଇଟା ମୁଇଁ ଖାଇଲି। ଇଟା ଶୁଇ ପଡ଼ିଥିଲୁ ଖାଇ ଖୁଆ କରି, ଆଉ ଇଟା ଉଠଲି ଆଉ ଇଟା ନିହା ତାକେ କୁରି ଦଉଥିଲି ଟିକେ। ଇଟା ଆମର୍ ବାଟ୍ ମୁହେଁ ବସିଥିଲୁ, ଇନ ସଭେ ବସିଥିଲେ ଟୁକେଲ୍ ମାନେ। ଇଟା କୁରି ନଉଥିଲି, ଯେନ୍ଟା କି ମୋ ନନ୍ଦ ନିହା। ତ ଇଟା ରାତିରର୍ ଭିଡିଓ ଆଏ। ମୁଇଁ ଅଣ୍ଡା ଇଟା ରାନ୍ଧୁଥିଲି ଆଉ ମାଂସ ଫେର୍ ରାନ୍ଧୁଥିଲି। ମୋର୍ ମାଇଁ ଘରେ ଆଇଛନ୍ କୁନୁଆ, ବେଲେ ମାଂସ ଟିକେ ରାନ୍ଧୁଛେଁ। ଇଟା ଦାଏଲ୍ ଆଏ, ଅଣ୍ଡା ଭାଜଲି, ଦାଏଲ୍ ରାନ୍ଧଲି ଆଉ ମାଂସ ରାନ୍ଧୁଥିଲି। ଇଟା ମାଂସ ଦେଖିପାରୁଥିବ। ତ ଇଟା ଖଲି ଦନା ଟିପୁଥିଲି, ଭାତ୍ ଖାଏମା ବୋଲି ମୋର୍ ଶାଶୁ ମା ଖଲି ଦନା ଟିପୁଥିଲେ। ଆଉ ଇଟା ଛୁଆମାନେ କେତେ ଉସତଉଥିଲେ ଖଲି ଦନାଥି ଖାଏବାର୍ ଲାଗି। ଇଟା ମାଂସ ତୁନ୍ କିଛି ଏନ୍ତା ଦିଶୁଛେ, ରାନ୍ଧିଛୁଁ, ରେଡି ହେଇଗଲାନ ମାଂସ ତୁନ୍। ଏଛିନି ଆମେ ଭାତ୍ ଖାଏମୁ। ଆଉ ଇଟା ଭଏସ୍ ଓଭର୍ ଦଉଛେଁ ମୁଇଁ, ଚାଲି ଯାଇଛେଁ ସଖାଲୁ, ତ ଇଆଡ଼େ ମୁଇଁ ଭଏସ୍ ଓଭର୍ ଦେଇକରି ଇଆଡ଼େ ଭିଡିଓଟା ପୋଷ୍ଟ କରିଦେମି। ଆଉ ଇଟା ସଭେ ଛୁଆମାନେ କେତେ ଉତ୍ପାତ ହଉଥିଲେ, ପୁରା ଖଟେ ମାଡ଼ ହଉଥିଲେ। ଇଟା ମୋର୍ ମାଇଁ ଶାଶ୍ ଆଉ ମୋର୍ ହଜବେଣ୍ଡ ଇଟା ଦେଖୁଛନ୍, ଟିଭି ଦେଖୁଛନ୍। ତ ଇଟା ରାତିରର୍ ଖାନା ସବକୁ ଦେଇ ଦେଇଥିଲି ଖାଏବାର୍ ଲାଗି। ଏଟା ମୋର୍ ମାଇଁ ଶାଶ୍, ଦୁହି ବାବୁ, ମୋର୍ ଶାଶ୍ ଆଉ ମୋର୍ ହଜବେଣ୍ଡ ଭାତ୍ ଖାଉଛନ୍। ଭିଡିଓଟା ଏତେ ଥିଲା। ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍‌ଟେ କରବ, ଚ୍ୟାନେଲ୍‌ରେ କେହି ବି ଅଛ ବେଲେ ସବସ୍କ୍ରାଇବ୍ କରବ।